ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆଉ ଇହାଦେ ଇଟା ଆମେ ବାହାରଲୁନ ଚନ୍ଦରପୁର ଯିବାର ଲାଗି। ହେନ୍ତା ତ ଆମକୁ ରାୟଗଡ଼ ଯିବାର ଥିଲା ମୋବାଇଲ ଘିନବାର ଲାଗି, ଯେନ୍ତା କି ମୁଇଁ କହିଥିଲି ମୋର୍ ମୋବାଇଲ ଖରାପ ହେଇଯାଇଛେ, ମାନେ କ୍ୟାମେରାଟା। ତ ଇଟା ମହାରାଜର ମୋବାଇଲ ଦେଖୁନ୍। ତ ସେଥିଲାଗି ବୋଲିକିନି ଆମକୁ ଟିକେ ରାୟଗଡ଼ ଯିବାର ଥିଲା ମୋବାଇଲ ଘିନବାର ଲାଗି। ଆଉ ବାହାରିଥିଲୁ, ବାକି ଆଜକା ବୁଧବାର ହେ। ଆଉ ବୁଧବାର ଦିନ କିନି ଆମର ଇନ ରାୟଗଡ଼ ବନ୍ଦ ଥିସି, ତ ସେଟା ପାସରି ଦେଇଥିଲି ମୁଇଁ କି ରାୟଗଡ଼ ବନ୍ଦ ଥିବା ଆଜକା ବୋଲି। ତ ହେଥିଲାଗି ଇହାଦେ ସୋର୍ କଲୁ, ଭଲେ ଘରୁ ନା ବାହାରିଥିନୁ, ଆଉ ଆଘନୁ ସୋର୍ କରି ପକାଲୁ। ଆଉ ଇହାଦେ ଇଟା ଦାଦା କହିଲେ ସମସ୍ତେ ବାହାରିଛ ବୋଲେ ଚାଲ ଚନ୍ଦରପୁର ଦେଖି ଆସ୍ମା କହିକିରି, ଆଉ ଇଟା ଆମେ ଚନ୍ଦରପୁର ଦେଖବାର୍କେ ଯାଉଛୁଁ। ତ ଚାଲୁନ୍ ଫିର୍ ମୁଇଁ କରମି ଭିଡିଓ, ଦେଖିବେ ମହାରାଜର ମୋବାଇଲ ଥି। ତ ଦେଖୁନ୍, ଇଟା ବାହାରଲୁ ଆମେ ଯିବାର୍ ଲାଗି ଚନ୍ଦରପୁର। ଯିବାର୍ ରାୟଗଡ଼ ଥିଲା, ବାକି କହେସନ୍ ନାଇଁ କେଁ, ମହାପ୍ରଭୁଙ୍କ ପାଖକେ କେତେବେଲେ ଭଗବାନଙ୍କର ଡୋରି ଲାଗ୍ବା, କେତେବେଲେ କାଣା ଲାଗ୍ବା, ଆଉ କେତେବେଲେ ଆମେ ତାଙ୍କର୍ ପାଖକେ ପଲେଇ ଯିମୁ ଯେ ଜାନି ନାଇଁ ହୁଏ। ତ ଇଟା ହେନ୍ତା ଏ, କେହି ବି ନାଇଁ ଭାବିଥି କି ଆମେ ଚନ୍ଦରପୁର ଯିମୁ ବୋଲି। ନାମ ନିଶାନ ନାଇଁ ଥାଇ ଚନ୍ଦରପୁର ଯିବାର୍, ଲେକିନ୍ ଦେଖୁନ୍ ଫଟ୍ ନୁ ଆମେ ବାହାରି ଗନୁ ଚନ୍ଦରପୁର ଯିବାର୍ ଲାଗି। ଆଉ ଇନ କ୍ରିଷ୍ଣାକେ ନାନୀ ଧରିଛନ୍, ସେ ରେଡି ହେଇଯାଇଛେ। ଆଉ ତାକେ ମୁଇଁ ପତଲା ପତଲା ଟୁ ପିସ୍, ମାନେ ପ୍ୟାଣ୍ଟ ଆଉ ସାର୍ଟ ଦୁଇଟା ଗୁଟେ ପିନ୍ଧେଇ ଦେଇଛେଁ, ଟି ସାର୍ଟଟେ। ତ ଇଟା ବାହାରଲୁ, ଟାଇମ୍ ହେଇଯାଇଥିଲାନ, ଇଟା 6 ବଜି ଯାଇଥିଲାନ, 6, ହଁ, 6, 6:30 ହେନ୍ତା ହେଇଯାଇଥିବା ଏକା। ଆଉ ଆଜକାଲ୍ ତ ଖରାରେ ଦିନ ବେଲିଆ ଆଉ ବାହାରି ନାଇଁ ହେବାର୍ନ। ଦୁଇ ପହରୁ କାଣା ବାହାରବ, ସକାଲ ବେଲେ ବି 8-9 ବଜବା କି ଖରା ଚେଇ ବସୁଛେ। ତ ହେଥିର୍ଲାଗି ଆମେ ଭାବିଥିଲୁ କି ସନ୍ଧ୍ୟା ବେଲେ ହିଁ ଯିମୁ ବୋଲି, ଆଉ ଇଟା ହେଥିର୍ଲାଗି ସନ୍ଧ୍ୟା ବେଲେ ଯାଉଛୁଁ। ଆଉ ଗଲା ପରେ, କାଁ କହେସନ୍, ଯେନ୍ଟା ବି ହେବା ମୁଇଁ ଆପଣମାନଙ୍କର୍ ସାଙ୍ଗେ ଟିକେ ମିକେ ସେୟାର କରମି। ଆଉ ଆଜକା ମୁଇଁ ଆପଣମାନଙ୍କୁ ଇନ ଟିକେ ବାଟ୍ ଘାଟ୍ ଦେଖଉଛେଁ, ଦେଖୁନ୍। ଇଟା ଚନ୍ଦରପୁର ଯିବାର ବାଟ୍ ଏ। ଆଉ ଆଘ କିନି ଆମେ ଇଆଡୁ ହେଇକିରି ରାୟଗଡ଼ ଯାଉଥିଲୁ। ପହେଲା କିରି ଯେନ୍ ପୁଲ୍ ବନିଛେ, ସେ ପୁଲ୍ ନାଇଁ ଥାଇ, ତ ସମସ୍ତେ ଇ ବାଟୁ ହେଇକିରି ହିଁ ସରିଆକେ ଯାଉଥିଲେ। ଇ ବାଟୁ ହେଇକିରି ସରିଆ ଯିବ ବୋଲେ 50 କିଲୋମିଟର ପଡ଼୍ସି। ଆଉ ଇହାଦେ ଯେନ୍ ପୁଲ୍ ବନିଛେ, ସେ ବାଟୁ ହେଇକିରି ଯିବ ବୋଲେ 30 କିଲୋମିଟର ପଡ଼୍ସି। ତ ବାସ୍, ଆଉ ଇନ ଆମର୍ ଖେତ୍ ବି ଅଛେ, ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ। ଇଟା ଦେଖୁନ୍, ଜୁମ୍ କରିକିରି ଦେଖାଲି, ଯେନ ଶାଗୁନ୍ ଗଛ୍ ମାନେ ବି ବହୁତ ସାରା ଅଛେ। ଆଉ ହେଟା ଶାଗୁନ୍ ଗଛ୍ ଏ, ଯେନେ କି ଆମର୍ ଯେତ୍କି ଦୂର୍ ମାନେ ଆମର୍ ଖେତ୍ ଏ, ହେତ୍କି ଦୂରୁ ଶାଗୁନ୍ ଗଛ୍ ଜଗାଲା ହେଇଛେ। ଆଉ ଇଟା କ୍ରିଷ୍ଣା ଆମର୍ ବହୁତ ଏନ୍ଜୟ କରୁଥିଲା, କାଏଁଯେ ବେଲେ ଆମେ ଟିକେ ଲେଟ୍ରେ ବି ବାହାରନୁ, ତ ଟିକେ ହେତେ ଖରାର ମାନେ ଇଏ ନାଇଁ ଥାଇ। ତ ସେ ବହୁତ ଟେ ଏନ୍ଜୟ କରସି କେନ୍ସି ନିକେ ବି ଗଲେ। ବାକି ଆମେ ଯେତେବେଲେ ବରଗଡ଼ ଗନୁ, ହେତ୍କି ବେଲେ ଟିକେ ପୁରା ରଡ଼ି ଖରା ଥି ଗନୁ, ତ ସେଥିର୍ଲାଗି ବୋଲି ତାହାକେ ଟିକେ ପ୍ରୋବ୍ଲେମ୍ ହେଲା। ଆଉ ମତେ ସେ ଭିଡିଓରେ ସମସ୍ତେ କହୁଥିଲେ, ଯେତେବେଲେ କ୍ରିଷ୍ଣା, ମାନେ ଯେତେବେଲେ ତମେ ଚେକଅପ୍ ଲାଗି ଆସୁଥିଲ, ଗାଡ଼ି ରିଜର୍ଭ କରିକିରି ଆସୁଥିଲ, ଆଉ ଇହାଦେ ଯେତେବେଲେ ଛୁଆଟେ ହେଲା, ହେତ୍କି ବେଲେ ବେଶୀ ଜରୁରୀ ଏ କି ଗାଡ଼ି ରିଜର୍ଭ କରିକିରି ଆଇବାର୍ କଥା ତମକୁ। ଦେଖଲା ବେଲେ ତୁମେ ଛୁଆଟାକେ ଖରାରେ ନେଇକରି ଆସିଛ କହିକିରି। ତ ସତ୍ କଥା ଏ, ହେଟା ମୁଇଁ ଭାବି ହିଁ ନାଇଁ ପାରୁଥାଇ। ଆଉ ମୁଇଁ ଯେତେବେଲେ କମେଣ୍ଟ ମାନେ ପଢ଼ଲି, ମତେ ସହିଥି ଲାଗଲା କି ହଁ ଗା, ଠିକ୍ କହୁଛନ୍। ଆଉ ଯେନ୍କି ବି ଗଲେ ଗାଡ଼ି ରିଜର୍ଭ କରିକିରି ହିଁ ଯିମୁ, ଛୁଆ ଲାଗି ବହୁତ ଜରୁରୀ ଏ। ତ ଇହାଦେ ହେଥିଲାଗି ଆଜକା ଆମେ ଭାବିଥିଲୁ କି ଗାଡ଼ିଟେ କରମୁ ବୋଲି। ଫିର୍ ଦାଦା କହିଲେ କି ନାଇଁ, ମୁଇଁ ଘରେ ଅଛେଁ, ସଭେ ହେଇକିରି ପଲେଇ ଯିମା, ବୁଲି ଆଏମା। ତ ହେଥିଲାଗି ସମସ୍ତେ ବାହାରିଥିଲୁ ଯିବାର୍ ଲାଗି। ତ ଠିକ୍ ଟାଇମ୍କେ ରାୟଗଡ଼ ବନ୍ଦ ବୁଧବାର ଦିନେ, ଆଉ ସବୁ ବୁଧବାର ହିଁ ରାୟଗଡ଼ ବନ୍ଦ ଥିସି। ଆଉ ଆଜ୍ ଇ ଗୁଟେ ମାନେ ବୁଧବାର ବୋଲିକରି ନାଇଁ, ସବୁ ବୁଧବାର ଦିନ। ତ ସେଟା ମୁଇଁ ନାଇଁ ଜାନିଥି, ଆଉ ଶୁଣିଥିଲି କେଭେ ଗୁଟେ, ବାକି ମୁଇଁ ହେତେ ଧ୍ୟାନ ନାଇଁ ଦେଇଥି। ତ ବାହାରବାର୍ ଆଗରୁ ସମସ୍ତେ ସୋର୍ କରି ପକାଲେ ସେଟାକେ। ତ ବାସ୍, ସେଥିଲାଗି ଚନ୍ଦରପୁର ଇଟା ଯାଉଛୁଁ। ଆଉ ଇଟା ଦେଖୁନ୍, ଚନ୍ଦରପୁରର ନଦୀ ପଲେଇ ଆସ୍ଲାନ। ଆଉ ମୁଇଁ କିନି, ବହୁତ ଦିନ ହେଇଗଲା ଚନ୍ଦରପୁର ଆସ୍ବାର୍ ମୋର୍, ବହୁତ ଦିନ ଆଘନୁ ଆସିଥିଲି ଘାଏ, ଆପଣମାନେ ଭିଡିଓ ବି ଦେଖିଥିବେ। ମହାରାଜ ଆଉ ମୁଇଁ ଆସିଥିଲୁ, ଯେତେବେଲେ କି କ୍ରିଷ୍ଣା ନାଇଁ ହେଇଥି କାଣା, ବିଲକୁଲ ଆମେ ଦେଖାବାର୍ ବି ଷ୍ଟାର୍ଟ ନାଇଁ କରିଥି ଡକ୍ଟରକେ। ହେ ଟାଇମ୍ରେ ଏକା ଆଇସିଥିଲୁ ମୁଇଁ ଆଉ ମହାରାଜ କରି। ଆଉ ହେ ଟାଇମ୍ରେ ଯେତେବେଲେ ଆମେ ଆଇସିଥିଲୁ, ମୁଇଁ ମହାପ୍ରଭୁକେ, ମା ଚନ୍ଦ୍ରହାସିନୀକେ କେତେ ପ୍ରାର୍ଥନା କରିଥିଲି କି ଏ ମା, ଆଉ ଥରେ ଆସ୍ମି ବେଲେ ମୋର୍ ଗୋଦ୍ ଭରି ଦେଇଥିବୁ ବୋଲିକରି। ଆଉ ମୁଇଁ ବହୁତ ହି ଖୁସ୍ ଅଛେଁ ଆଜକା କି ମୁଇଁ କ୍ରିଷ୍ଣାକେ ଧରିକରି ତାଙ୍କର୍ ପାଖ୍କେ ଆଇଛେଁ କହିକିରି। ଆଉ ମତେ ବହୁତ ଖୁସ୍ ବି ଲାଗୁଥିଲା। ଆଉ ସେ ଦିନ୍କେ ମୁଇଁ ୟାଦ୍ କରୁଥିଲି କି ଏନ୍ତା ଦିନ୍ ଥିଲା, ଯେନ୍ ଥର କି ମୁଇଁ ଆସିକିରି ଇନ ମା'କେ ମୁଇଁ ଜଣେଇଥିଲି ମୋର୍ ଦୁଃଖ୍ ସୁଖ୍, ମୋର୍ ସବୁ କିଛି, ଆଉ କହିଥିଲି କି ହେ ମା, ଆଉ ମୋର୍ ସବୁ ସ୍ୱପ୍ନ ପୂରା କର୍ କହିକିରି, ଆଉ ମା କଲେ ବି। ତ ତ ହେଇଟା ମୁଇଁ କହିଥିଲି ତାଙ୍କୁ କି ତୁମେ ତ ସବକର୍ ମା ଓ, ବାକି ମତେ ବି ଗୁଟେ ମା ହେବାର୍ ସୌଭାଗ୍ୟଟେ ଦିଅ କହିକିରି। ତ ସେଟା ଆଜ୍ ପୁରା ହେଲା। ଆଉ କହେସନ୍ କି ଚନ୍ଦ୍ରହାସିନୀ ମା ନିକେ ଯିଏ ବି ଆଏସି ନିକେ ମନୋକାମନା ତାକର୍ ପୁରା ହେସି ବୋଲି। ହେଟା ବି ଗୁଟେ ଆଉ ନିଜର୍ ନିଜର୍ ବିଶ୍ୱାସର କଥା ବି ଏ। ଅଧେ ଲୋକ୍ କହେବେ କି ହୋ, ହେନ୍ତା ହଉଛେ କହିକିରି, ବାକି ନିଜର୍ ବିଶ୍ୱାସ ଥିଲେ ସବୁ କିଛି ହେସି। ଆଉ ତ ହେଇଟା ଆଉ ବି ମତେ ଗୁଟେ କଥା କହେବାର୍ ଅଛି। ଆମେ ନା କହେସୁଁ କେଁ, ଭାଗ୍ୟେ ଥିଲେ ଛୁଆ ହେବାନ ବୋଲିକରି, ଆଉ ଭଗବାନ ଯେଭେ ଦେବେ ହେବେ ହେବା ବି ବୋଲସୁଁ ଆମେ। ହେନ୍ତା ବି ବହୁତ ଶୁନବାର୍ କେ ମିଲସି ଆମକୁ, ବାକି ହେନ୍ତା ନୁହେଁ। ଭାଗ୍ୟେ ଥିଲେ ହେବା, କିଏ ନେଇ ବଏଲା, ଭଗବାନ ଦେଲେ ବି ହେବା, ହେଟା ବି ମୁଇଁ ନେଇ ନା କହେବାର୍। ବାକି ଭଗବାନ ତାହାକେ ଦେସନ୍ ଯିଏ କି କୋସିସ୍ କରସି। ତମର ଯଦି କିଛି ପ୍ରୋବ୍ଲେମ୍ ଥିବା, ତମେ ଯଦି କୋସିସ୍ କରବ, ଭଗବାନ ସେଟା ଦେଖିବେ କି ନାଇଁ, ଇତାର୍ ଲାଗି ବହୁତ ତଡ଼ପୁଛେ, ଇତାର୍ ଲାଗି ଇ ବହୁତ କିଛି କୋସିସ୍ କରୁଛେ କହିକିରି ତାପରେ ଯାଇକିରି ମହାପ୍ରଭୁ ଦେସନ୍। ଆଉ ତମର୍ ନିଜର୍ ପ୍ରୋବ୍ଲେମ୍ ବି ତୁମେ ନିଜେ ଯଦି ଡକ୍ଟର ନିକେ ଯାଇକିରି ସବୁ କିଛି କ୍ଲିୟର୍ କରବ ବେଲେ ଯାଇକିରି ମାନେ କି ସବୁ କିଛି ଠିକ୍ ହେସି। ଏନ୍ତା ନୁହେଁ କି ଖାଲି ଭଗବାନ ଦେସନ୍। ତମର୍ ମେଡିକାଲ କିଛି ପ୍ରୋବ୍ଲେମ୍ ଥିବା ଆଉ କହେବ ଭଗବାନ କି ଭଗବାନ ମତେ ଛୁଆଟେ ଦେ ବୋଲିକରି, ତ ଭଗବାନ କିନୁ ଆନିକରି ଦେବେ? ତ ନିଜର୍ ଯେନ୍ ପ୍ରୋବ୍ଲେମ୍ ଆଏ ସେଟାକେ ଦେଖ, ତାର୍ ସାଙ୍ଗେ ସାଙ୍ଗେ ମାନେ ଭଗବାନଙ୍କର୍ ବି ଇଏଟା ବି ଥାଉ, ଆଶୀର୍ବାଦ ବି ଥାଉ, ତାଙ୍କର୍ ଉପରେ ଭରସା ଥାଉ, ବିଶ୍ୱାସ ଥାଉ, ତ ସବୁ ହେଇକରି ହିଁ ସେଟା ହେସି ଜିନିଷଟା। ଆଉ କେନ୍ସି ଆଡ଼େ ଗୁଟେ ବି ନାଇଁ ହୁଏ, ଆଉ ଖାଲି ମେଡିକାଲରେ ବି ନାଇଁ ହୁଏ। ଯଦି ଭାଗ୍ୟେ ନାଇଁ ଥିବା କି ଯେତେ ବି ଡକ୍ଟର ଦେଖାଲେ ନାଇଁ ହୁଏ। ବାକି କୋସିସ୍ କରବାରଟା ଆମର୍ କାମ୍ ଏ। ଆମେ ଜବ୍ ତକ୍ କୋସିସ୍ ନାଇଁ କର୍ମା, ସେତ୍କି ବେଲେ ତକ୍ ଭଗବାନ ବି ଆମର୍ ସାହା ନାଇଁ ହୁଅନ୍। ତ ଇଟା ଦେଖୁନ୍, ଆମେ ପଲେଇ ଆସ୍ଲୁନ ଭିତରକେ। ଆଉ ଇନ ଆପଣମାନେ ତ ଦେଖିଥିବେ, ଯେନ୍ମାନେ ବି ଚନ୍ଦ୍ରହାସିନୀ ହେଇଥିବେ, ବହୁତ ଲୋକ୍ ଆଇଛନ୍। ଚନ୍ଦ୍ରହାସିନୀ ବୋଲବାରଟା ସମସ୍ତେ ଦେଖିଛନ୍। ଆଉ କିଏ କେନ୍ତା ନାଇଁ ବି ଦେଖିଥିବେ, ହେଟା ସମସ୍ତେ ଦେଖିଛନ୍ ବୋଲବାର ବି ନାଇଁନ। କିଏ କେନ୍ତା ନାଇଁ ବି ଦେଖିଥିବେ, ଯଦି ନାଇଁ ଦେଖିକିନି ଆପଣମାନେ ସିଓର ଥରେ ଆସ୍ବେ ଦେଖବାର୍ ଲାଗି। ବହୁତ ଭଲ୍ ଜାଗାଟେ ଆଉ ବହୁତ ବଢ଼ିଆ ମାନେ ପରିବେଶରେ ମନ୍ଦିରଟା ବନାଲା ହେଇଛେ। ଇଥିର୍ ବି ଗୁଟେ କାହାଣୀ ଅଛେ, ଯେନ୍ଟା କି ଆପଣମାନେ ବୋଧେ କେତେ ଲୋକ୍ ଶୁନିଥିବେ, କେତେ ଲୋକ୍ ନାଇଁ ଶୁନିଥିବେ। ତ ସେଟା ବି ମୁଇଁ ଆପଣମାନଙ୍କୁ ବତେଇ ଦଉଛେ। ଇନ ପରେ କିନି ଗୁଟେ ପୋଲିସଟେ ମାନେ ଗୁଟେ ତାର୍ ଛୁଆକେ ନେଇକେ ନଦୀଥି ଫେକି ଦେଇଥିଲେ। ତ ସେ ଯେତେବେଲେ ଫେକିଦେଲେ ତାକର୍ ଲେନ୍ଖି ଛୁଆକେ, ସେ ଛୁଆକେ ନେଇକେ ମା ଚନ୍ଦ୍ରହାସିନୀ ନେଇକେ ବଞ୍ଚେଇଥିଲେ, ଧରିକିରି ମାନେ କି ନଦୀନୁ ବାହାରିଥିଲେ। ଆଉ ସେ ଟାଇମ୍ରେ ତାଙ୍କର୍ ଯେନ୍ ରାଜା ଥିଲା ଇନ, ତାହାକୁ ସ୍ୱପ୍ନ ଦେଇଥିଲେ କି ମୁଇଁ ତୋର୍ ଇନ ଆସ୍ଲିନ ଆଉ ଇନ ମନ୍ଦିର୍ ବନା କହିକିରି। ହେନ୍ତା କିଛି କାହାନୀ ଅଛେ, ପୁରା ଭଲ୍ସେ ତ ନାଇଁ ଜାନ୍ବାର୍ ମୁଇଁ, ବାକି ଯେନ୍ଟା ଟିକେ ମିକେ ଶୁନିଥିଲି ଆପଣମାନଙ୍କୁ ବତେଇଦେଲି। ତ ହେତ୍କି ଦିନୁ ଏକା ଇଟା ବହୁତ ମାନେ ଫେମସ୍ ମନ୍ଦିର୍ ହେଇଯାଇଛେ, ବହୁତଟେ ସମସ୍ତେ ସବୁଆଡ଼ୁ ଆଏସନ୍ ଦେଖବାର୍ ଲାଗି। ତ ଦେଖୁନ୍, ଇଟା ଆମେ ବୁଲୁଛୁଁ ଘାଏ। ଇନ ମାହି ବହୁତଟେ କାନ୍ଦୁଥିଲା, ମାହିର ପେଟ୍ ଚିଉଥିଲା, ଆଉ ସେ କିନି ଯିବାର୍ ଲାଗି ଖାଲି ମଲମଲଉଥିବା, ବାକି ଯେନ୍କି ଯିବା ହେଲେ କିନି ସେ ଗାଡ଼ି ଥି ତାହାକେ ପାର୍ ନାଇଁ ଯାଏ, ବୁଲେରୋ ଥି ହଉ କି କାର୍ ଥି ହଉ। ସେ ଖାଲି ବାଇକ୍ ବୁକା ଥି ଯିବା ହେଲେ ତ ଭଲ୍ କଥା, ବାକି ଏନ୍ତା ବୁଲେରୋ କି କାର୍ ଥି ଯଦି ଯିବା କିନି ବେଲେ ସେ ପୁରା ବାନ୍ତି କରସି ବହୁତଟେ, ତାର୍ ପେଟ୍ ଚିଆସି, ମାନେ ତାର୍ ମନ୍ ଆଉ ସୁଖ୍ ନାଇଁ ଥାଏ। ତ ସେଇଟା ହଉଥିଲା ଏଜକା, ତାହାକେ ବିଲକୁଲ ବି ଭଲ୍ ନାଇଁ ଲାଗୁଥାଇ, ସେ କାନ୍ଦୁଥିଲା, ଆଉ ମୁଇଁ ଶୁଇବି ଶୁଇବି ବୋଲୁଥାଏ ଖାଲି। ତ ଆମେ ତାହାକେ କହୁଥିନୁ, ଯଦି ହେନ୍ତା ହିଁ ଶୁଇବାର୍ ଥିଲା, ତୋର୍ ଲାଗି ତ ଆମେ ଆଇଛୁଁ ଚନ୍ଦରପୁର। ସେ ହିଁ ବେଶୀ ଜିଦ୍ଦି କଲା କି ମୁଇଁ ଚନ୍ଦରପୁର ଯିମି ଦେଖି ବୋଲି, ଆଉ ତାର୍ ଲାଗି ବୋଲିକିରି ହିଁ ସଭେ ଆସ୍ନୁ। ଆଉ ସେ ଏଥର ଏନ୍ତା ହଉଛି ବେଲେ ହେଟା ଆମେ କହୁଥିନୁ, ତୋର୍ ଲାଗି ଆଇଲୁ ଆଉ ତୁଇ ଆଉ ନାଇଁ ଆସ୍ବୁ କାହିଁ ବି କହିକିରି ଗାଏଲ୍ ଦଉଥିଲେ ଏଇଟା। ତ ଦେଖୁନ୍, ଇନ କ୍ରିଷ୍ଣା ବି ଟିକେ ପିଚପିଚାଲା। ଯେତେବେଲେ ଆମେ ମନ୍ଦିର୍ ଭିତରକେ ଗଲୁ, ହେନ ଟିକେ ଗରମ୍ ଲାଗୁଥିଲା। ଯେତେବେଲେ ସେ ନଦୀ ଆଡ଼କେ ଗଲୁ ନାଇଁ କେଁ, ସେନ ବଢ଼ିଆ ପବନ ଦଉଥିଲା। ବାକି ଭିତର୍ ଆଡ଼େ ଟିକେ ମାନେ ଗହଦୁଥିଲା, ତ ହେଥିର୍ ଲାଗି ଟିକେ ପିଚପିଚାସନ୍ ଛୁଆମାନେ ଗହଦଥି। ତ ତାପରେ ଯାଇକିରି ଆମେ ଭାବୁଥିଲୁ କି ଆରତି ଦେଖିକରି ଯିମୁ ବୋଲି, ହେଲେ ଆରତି ଦେଖିବାର୍ କି ଟିକେ ଲେଟ୍ ହେଇଯାଇଥିତା। ଘରେ ଗଲେ ଫେର୍ ମା ଅଛନ୍, ମା ଲାଗି ଫେର୍ ରନ୍ଧା ବଢ଼ା କରା ହେଇଛି, ବାକି ତୁନ୍ ତୁନା କିଛି ନାଇଁ ରାନ୍ଧି, ଭାତ୍ ଦାଏଲ୍ ସବୁ ହେଇଥିଲା। ଆଉ ଗଲେ ତୁନ୍ ଟିକେ ରାନ୍ଧିକିରି ଆମେ ଖାଏମୁ, ଆଉ ବାଟେ ଖାଏମା କହେଲୁ, ବାକି ସଭେ କହେଲେ କି ନାଇଁ, ଘରେ ପଖାଲ୍ କରା ହେଇଛି ଆଉ ଘରେ ଖାଏମା କହିକିରି। ହେଲେ ଆମେ ନାସ୍ତା ପତର୍ କାଁ କାଣା କର୍ମୁ ବୋଲି ଭାବ୍ଲୁ, ଲେକିନ୍ ଯେତେବେଲେ ଆମେ ଗଲୁ କିନି ଖାଏବାର୍ ଲାଗି କାଁ କାଣା, ହେ ଟାଇମ୍ରେ ହେନ ସେ ଗୁପଚୁପ୍ ବାଲା ଥିଲା, ତ ସେ ଗୁପଚୁପ୍ ଯୁଡ଼େ ଖାଏଲୁ। ଆଉ ଠିକ୍ ଗୁପଚୁପ୍ ଖାଉଥିଲୁ ଆଉ ଧୁକା ଗଡ୍ଡି କେତନିଟେ ଆସ୍ଲା, ଯେନ୍ଥିର୍ ଲାଗି ଆମେ ଆଉ କେନ୍ସିନିକି ବି ଯେଇ ନାଇଁ ପାର୍ଲୁ ଖାଏବାର୍ ପିଇବାର୍ ଲାଗି, ଆଉ ସିଧା ଆମେ ଘରକେ ପଲେଇ ଆସିଥିଲୁ। ତ ଇନ ଦେଖୁନ୍, କେତେ ବଢ଼ିଆ ନଜାରା ଥିଲା ଇ ଟାଇମ୍ର, ବେଲ୍ ବୁଡ଼ି ଯାଇଥିଲା ନ ପୁରା। ଆଉ ମୁଇଁ କିନି ନାଇଁ ଯାଇନ ତଲ୍ ଆଡ଼କେ, ନଦୀ ଆଡ଼କେ। ନାନୀମାନେ ଯାଇଥିଲେ, କ୍ରିଷ୍ଣାକେ ଭୋକ୍ କଲା, ତ ମୁଇଁ ଇନ ବସିକିରି ଏକା ତାହାକେ ଟିକେ ଫିଡ୍ କରାଲି। ଆଉ ତାପରେ ସେମାନେ ସମସ୍ତେ ବୁଲିକିରି ଆସଲେ ତଲ୍ ଆଡ଼ୁ। ଇଟା ଦେଖୁନ୍ ବଜରଙ୍ଗବଲି ମନ୍ଦିର। ଆପଣମାନେ କେହି ଯଦି ଦେଖିଛନ୍, କେତେ ଲୋକ୍ ଦେଖିଛନ୍ ଚନ୍ଦ୍ରହାସିନୀ ଯେ ବି ବତାବେ। ଆଉ ଆପଣମାନେ ଯଦି କେହି ନା ଦେଖି ବେଲେ ସିଓର ଆଏବେ, ବହୁତ ଭଲ୍ ମନ୍ଦିର ଏ। ଦୁଇଥର ତିନିଥର କହିଲିନ ଆପଣମାନଙ୍କୁ, ସିଓର ଆସବେ। ମୁଇଁ ବି ଯେତେବେଲେ ବିହା ନାଇଁ ହେଇଥି କିନି ଖାଲି ଶୁନୁଥାଏଁ କି ଚନ୍ଦ୍ରହାସିନୀ ବୋଲି ଗୁଟେ ମନ୍ଦିରଟେ ଅଛେ ବୋଲିକରି। ଆଉ ବହୁତ ଇଚ୍ଛା ଥାଏ ମୋର୍ ଦେଖବାର୍, ଲେକିନ୍ ଭାବି ନାଇଁ ଥାଇ କି ଇ ବାଟେ ମୋର୍ ଆନା ଜାନା ହେଇଯିବା ବୋଲି। ମାନେ ଆଘ ତ ରାୟଗଡ଼ ଆଡ଼ୁ ଯେନ୍ତା ଆମେ ଆଉଥିଲୁ ତ ଇ ବାଟେ ହେଇକିରି ହିଁ ଯାଉଥିଲୁ ଆଉଥିଲୁ। ଆଉ ଏଥର ସିନେ ଇଟା ପୁଲ୍ ବନିଛେ ବେଲେ ସିଆଡ଼ୁ ହେଇକିରି ଯାଉଛୁଁ। ତ ନାଇଁ ଭାବିଥି କି କେବେ ବି ମୁଇଁ ଇ ବାଟୁ 17 ଥର ଆଏମି ଯିମି ବୋଲି। ବାକି ଦେଖ, ଯେନ୍ଟା ନାଇଁ ଭାବିଥିବ ହେଟା ବି ହେଇଯାଏସି। ତ ବାସ୍ ଇଟା ଦେଖୁନ୍ ମା ଚନ୍ଦ୍ରହାସିନୀ, ଆପଣମାନେ ବି ଦର୍ଶନ କରି ପକୁନ୍। ଆଉ ମା ସବକର୍ ମନସ୍କାମନା ପୂର୍ଣ୍ଣ କରୁନ୍। ଯେନ୍ ମାନେ ମା ହେବାର୍ ସୁଖ ନି ହେଇପାନ୍, ମା ତାଙ୍କୁ ମା ହେବାର୍ ସୁଖ ବି ଦଉ। ହେଇଟା ହିଁ ମୋର୍ ମାଙ୍କର ନ ପ୍ରାର୍ଥନା। ଆପଣମାନେ ବି ପ୍ରାର୍ଥନା କରୁନ୍ କି ସବୁ କିଛି ସବକର୍ ଜୀବନରେ ଭଲ୍ ହଉ। ତ ବାସ୍ ସେନୁ କିନି ଫଟୋ ଭିଡ଼ିଓ କରବାର୍ ଏଲାଉ ନାଇଁନ, ବାକି ମୁଇଁ ଫିର୍ ବି ଟିକେ ଆପଣମାନଙ୍କୁ ଦେଖାବାର୍ ଲାଗି ଲୁକି ଚୁରି କରି ଟିକେ କରି ପକାଲି। ଆଉ ତାରପରେ ଇଟା ଦେଖୁନ୍ ଆମେ ବାହାରିଲୁ ମନ୍ଦିରନୁ, ଆଉ ତାପରେ ଟିକେ ଭୋଗ୍ ଖାଇଲୁ, ଭୋଗ୍ ଖାଇକରି ନଡ଼ିଆ କାକରା ଟିକେ ଖାଇକରି ତାପରେ ଆମେ ଇଟା ଯିମୁ ବାହାରକେ ଖାଇବାର୍ ଲାଗି। ଆଉ ସେ ମହାରାଜ ଆଉ ସେ ଦାଦା ଆଉ କି ଜାନେ କାହିଁ ଗଲେ ଯେ। ଏଇନେ ସମସ୍ତେ ଇଟା ଭିଡ଼ିଓ ଫଟୋ ଚାଲିଥିଲା ସମସ୍ତଙ୍କର ଟିକେ ମିକେ। ଏନ୍ତା ଜାଗା ମାନକେ ଆସଲେ ତ ଟିକେ ଭଲ୍ ଲାଗ୍ସି ଭିଡ଼ିଓ ଫଟୋ ହେବାର୍ ଲାଗି। ଆଉ ବାକି ଇଥର କାଣା ହଉଛେ ନା, ମୋର୍ଟା କହୁଛେଁ ମୁଇଁ, କେନ୍ସି ନିକି ବି ମୁଇଁ ଯାଉଛେଁ କିନି, ମତେ ଲାଗୁଛେ ଖାଲି ଏନ୍ଜୟ କରବାର୍ ଲାଗି। ଆଉ ଏନ୍ତା ଭିଡ଼ିଓ ଯେତେବେଲେ କରସୁଁ, ଫଟୋ ଯେତେବେଲେ ହେସୁଁ, ଇ ସବୁ ଜିନିଷ୍ ଥି କିନି ବହୁତ ଟାଇମ୍ ପଲେଇ ଯାଏସି, ଯେନ୍ଥି କି ଆମେ ଏନ୍ଜୟ କରି ନା ପାରୁଁ। ତ ହେନ୍ତା ହେସି, ଫିର୍ ବି ମୁଇଁ ଟିକେ ମିକେ କରିଦେଇଥିଲି। ତ ବାସ୍ ଇଟା ଥିଲା ଭିଡ଼ିଓ। ଆପଣମାନଙ୍କୁ ଭିଡ଼ିଓ କେନ୍ତା ଲାଗଲା ବତାବେ। ଯଦି ଭଲ୍ ଲାଗଲା, ଲାଇକ୍, ସବସ୍କ୍ରାଇବ୍, ସେୟାର କରବାଟା ବିଲକୁଲ ନାଇଁ ଭୁଲବେ। ତାହେଲେ ରଖୁଛେଁ, ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓରେ। ଟାଟା।